ହେ ବୋ, ଏ, କହିପାରମୁ ବୋଲଛନ୍ ଲୋ। କହିପାରମୁ ବଇରି? ହଏ। ତାହେଲେ ପଚରାମା ନାଇଁ କାଁ? ହଁ ଲୋ। ହେନ୍ତା କାଁ? ଏ ମୋର୍ ବାବାର ପୋଲା, ଚକା ଡୋଳା, ମନ୍ଦରଧର ହରିନନ୍ଦ ବୋଳା। ସତେ! ନନି ଲୋ, ପଚରାମା ତାହେଲେ କହିପାରବେ ତା? ହଁ, ହଁ। ଏ ମୋର୍ ବାବାର ପୋଲା, ଚକା ଡୋଳା, ମନ୍ଦରଧର ହରିନନ୍ଦ ବୋଳା। ଏ ମୋର୍ ବାବାର ପୋଲା, ଚକା ଡୋଳା, ମନ୍ଦରଧର ହରିନନ୍ଦ ବୋଳା। ମୁଁ ଜ୍ଞାନ ଭିକାରୀ, କରୁଛି ଗୁହାରି, ମୁଁ ଜ୍ଞାନ ଭିକାରୀ ଗୋ, କରୁଛି ଗୁହାରି, ଦିଅ ଦିଅ ଗୋ ଜ୍ଞାନ ଚାବି ମାଳା। ମୋର୍ ବାବାର ପୋଲା, ଚକା ଡୋଳା, ମନ୍ଦରଧର ହରିନନ୍ଦ ବୋଳା। ଏ ମୋର୍ ବାବାର ପୋଲା, ଚକା ଡୋଳା, ମନ୍ଦରଧର ହରିନନ୍ଦ ବୋଳା। ହେଲେ ନନି ଲୋ, ଇଟା ଗୁଟେ କଥା କାଣା ପ୍ରଶ୍ନ ଉଠୁଛେ ଜାନିଛ? ବାବୁରେ, କା କଥା ଲୋ? ଆମର ସେ ବଜରଙ୍ଗ ଦଳ କମିଟି ଆଜ୍ଞାମାନେ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ମା ସୁରେଶ୍ୱରୀ ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ହେବା। ହରି ବୋଲ। ସେଇ ବଜରଙ୍ଗ ବାଲି ସଦା ସର୍ବଦା ତାଙ୍କର ମଙ୍ଗଳ କାମନା କରନ୍ତୁ ଆନନ୍ଦ ହେବା। ହରି ବୋଲ। ଆଉ ଏକ ବାର। ହରି ବୋଲ। ସଦା ସର୍ବଦା ସେଇ କମିଟି ଏନ୍ତା ଷ୍ଟ୍ରଙ୍ଗ ହେଇଥାଉନ୍ ଆନନ୍ଦ ହେବା। ହରି ବୋଲ। ନନି ଲୋ, ତାହେଲେ ପଚରାମା ନାଇଁ କାଁ? ଆର୍ ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ସେ କି ପଞ୍ଚକୃଷ୍ଣ, କାହିଁ ବାସସ୍ଥାନ? ସେ କି ପଞ୍ଚକୃଷ୍ଣ ବା କାହିଁ ବାସସ୍ଥାନ? କଦମ ବିପିନ ପଚାରିଲା। ଏ ମୋର୍ ବାବର ବୋଲା, ଚକା ଡୋଳା, ମନ୍ଦରଧର ହରିନନ୍ଦ ବୋଳା। ଏ ମୋର୍ ବାବର ବୋଲା, ଚକା ଡୋଳା, ମନ୍ଦରଧର ହରିନନ୍ଦ ବୋଳା। ନନି ଲୋ, ଗୁଟେ କଥା କାଣା ପ୍ରଶ୍ନ ଅଛି ଜାନିଛ? କାଣା ଲୋ? ଇମାନେ ଯଦି କୃଷ୍ଣଚନ୍ଦ୍ର ଭଗବାନ ଆମର୍ ଘରକେ ଏତ୍କି ରାତି ତ ଆସିଛନ୍, ହେଲେ ପଞ୍ଚକୃଷ୍ଣ ବୋଲିକିରି ବି କହେସନ୍ କିମ୍ବା ପାଞ୍ଚଟା କୃଷ୍ଣ। ସେ ତାଙ୍କର୍ ନାଁ ମାନେ କାଏଁ କାଏଁ ନା, ସେଥିର୍ ଭିତରୁ କେନ୍ କୃଷ୍ଣ ଆମର୍ ଘରକେ ଆସିଛନ୍, ଇ କଥା ଯଦି ବୁଝେଇକିରି କହିଦେବେ ବଇଲେ, ତାପରେ ଯାଇକିରି ବିଶ୍ୱାସ କର୍ମା, ଯ କହିଦେଇକିରି ଆଏବ ଯ। ବାବୁ, କୁହ। ସେ ପଞ୍ଚକୃଷ୍ଣ ଭିତରୁ ତମେ କେନ୍ କୃଷ୍ଣ ଆଇଛ? ସେ ପଞ୍ଚକୃଷ୍ଣ କିଏ କିଏ? ହଁ। ତମେ ସିଟି 100ରେ ଆଇଛ କି ଆର୍ କେନ୍ ଗାଡ଼ି ଥି ଆଇଛ, ହେଟା ବି କହବ। ବାବୁରେ, ସଖା। ବାବୁରେ, ତାହେଲେ ଆମେ କହିଦେଲେ ମାଇ ଘରେ ବିଶ୍ୱାସ କରବେ? ତାହେଲେ କହିଦେମା। ଆର୍ ଗଜ ଗମନି ବର ଏକଲଗି ରାନୀ ଗୋ। ଏ ପିଲା ଗଜରେ ବସିଆ ଗଜ। ବାବୁରେ, ଗଜ ମାନେ ହେଲା ହାତୀ। ହାତୀ ପରେ ହେନ୍ତା କରି ଚାଲସି। ହେଁ? ହଏ, ହେନ୍ତା କରି ଚାଲସି ପରେ। ହାତୀ କେନ୍ତା କରି ଚାଲି, ହାତୀ ଚାଲି ଟିକେ କହିଦେ। ଗଜ ମାନେ ହେଲା ଏ ହାତୀ, ସେ ହାତୀ ଚାଲି ସହିତ ଆମେ ମାଇ ଘରକେ ତୁଳନା କରୁଛୁଁ। ଆର୍ ଗଜ ଗମନିବାର ଲାଗି ରାନୀ। ଆର୍ ଗଜ ଗମନିବାର ଲାଗି ରାନୀ, ଏ ମତେ କରିଦେ ଘାତ ରଜା। ପାଇକ ମତେ କରିଦେ ଘାତ ରଜା। ଏ ତୋର କଲି କଥା ଲାଗେ ସୁରୁତାଲେ ତୁଇ ମୋର୍ ଛାତିର କଲଜା। ଏ ତୋର କଲି କଥା ଲାଗେ ସୁରୁତାଲେ ତୁଇ ମୋର୍ ଛାତିର କଲଜା। ହିଟି ପଡ଼ବୁ, ହିଟି ପଡ଼ବୁ, ହିଟି ପଡ଼ବୁ। ବାବୁରେ, ସେ ପଞ୍ଚକୃଷ୍ଣ କିଏ କିଏ କହିଦେମା। ଆଗ ପୃଥ୍ୱୀ ଅପତୟା ପବନ, ଆକାଶ ଏ ପାଞ୍ଚ ଜଣ, ଏ ଅଟଇ ପଞ୍ଚକୃଷ୍ଣ। ଏ ପୃଥ୍ୱୀ ଅପତୟା ପବନ, ଆକାଶ ଏ ପାଞ୍ଚ ଜଣ, ଏ ଅଟଇ ପଞ୍ଚକୃଷ୍ଣ। ଆଗ 40 ପଟରେ ଗୋ ପ୍ରମାଣ ରହିଛି। ଆଗ 40 ପଟରେ ଗୋ ପ୍ରମାଣ ରହିଛି। ଏ ଧନ ପଢ଼ଲେ ଶୁନିଲେ ଲାଗ୍ସି ମଜାରେ। ଧନ ପଢ଼ଲେ ଶୁନିଲେ ଲାଗ୍ସି ମଜା ଗୋ। ଏ ତୋର କଲି କଥା ଲାଗେ ସୁରୁତାଲେ ତୁଇ ମୋର୍ ଛାତିର କଲଜା। ଏ ତୋର କଲି କଥା ଲାଗେ ସୁରୁତାଲେ ତୁଇ ମୋର୍ ଛାତିର କଲଜା। ବାବୁରେ, ପୃଥ୍ୱୀ, ଆପ, ତେଜ, ବାୟୁ ଏବଂ ଆକାଶ, ଏହିପରି ହେଲେ ପଞ୍ଚକୃଷ୍ଣ, 46 ପଟରେ ପ୍ରମାଣ ଅଛେ। ହେଲେ ସେ ପଞ୍ଚକୃଷ୍ଣ କେନେ ତାଙ୍କର ବାସସ୍ଥାନ? ଆଗ ସେଇ ପଞ୍ଚକୃଷ୍ଣ ଜଣ ସର୍ବଘଟେ ବିଦ୍ୟମାନ, ସର୍ବଘଟେ ବିଦ୍ୟମାନ। ଏ ସେଇ ପଞ୍ଚକୃଷ୍ଣ ଜଣ ସର୍ବଘଟେ ବିଦ୍ୟମାନ ଗୋ, ସର୍ବଘଟେ ବିଦ୍ୟମାନ। ଆଗ ଜ୍ଞାନୀମାନେ ସିନା ଗୋ ସେ କୃଷ୍ଣକୁ ଚିହ୍ନିବେ। ଆଗ ଜ୍ଞାନୀମାନେ ସିନା ଗୋ ସେ କୃଷ୍ଣକୁ ଚିହ୍ନିବେ। ଏଇଟା ଲେଖିଛେ ବିପିନ ସୁଦାମର ଦାଦାରେ। ଏଇଟା ଲେଖିଛେ ବିପିନ ସୁଦାମର ଦାଦା ଗୋ। ଏ ତୋର କଲି କଥା ଲାଗେ ସୁରୁତାଲେ ତୁଇ ମୋର୍ ଛାତିର କଲଜା। ଏ ତୋର କଲି କଥା ଲାଗେ ସୁରୁତାଲେ ତୁଇ ମୋର୍ ଛାତିର କଲଜା। ବାବୁରେ, ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ, ଏହିପରି ହେଲେ ପଞ୍ଚକୃଷ୍ଣ, 46 ପଟରେ ପ୍ରମାଣ ଅଛେ। ମାଇ ହରକେ ହେଲା ବେଲେ କହ, କବାଟଟା ଖୋଲିବେ। ଆଗୋ ମାଇ! କେନ୍ ହେଲା ଗୋ? ହେଲା ବେଲେ ଖୋଲ। ନାଇଁ ହେଇପାରେ। ନାଇଁ ଗୋ ବାବୁ, ଇଟା ନାଇଁ ହେଇପାରେ। ଆର୍ ଯ କହିଦେବ, ଯ ପିଲା ଘରକୁ ବି ଫିରି ଯିବେ। ପିଲା? ହଁ। ନାଇଁ ହେଇପାରେ ବୋଲଛନ୍। କେନ୍ତା ନାଇଁ ହେଇପାରେ? ନାଇଁ ହେଇପାରେ ଇଟା ବୋଲଛନ୍। ଆରେ 46 ପଟରେ ପ୍ରମାଣ ଅଛେ ବଲ। ପ୍ରମାଣ ଦେଲେ କାଁ ହେବା ଗୋ? ହଁ? ବାବୁ ଗୋ, କହ। ଇଟା ନାଇଁ ସେ, ସେଇ ଅରିଜିନାଲ ପଞ୍ଚକୃଷ୍ଣ ନାଇଁ ସେ। କେନ୍ତା ନାଇଁ ସେ? କାହାଲେ ଯେ ନାଇଁ ସେ ଜାନିଛ? କହ। ଆର୍ ରାଧା ବୋଲେ, ଶୁଣ ନନ୍ଦ ନନ୍ଦନ ପଞ୍ଚକୃଷ୍ଣ ଜ୍ଞାନ ହୋଇ ଜାଣ। ଆର୍ ପୃଥ୍ୱୀ ଆପ ତେଜ ବାୟୁ ଆକାଶ। ଆର୍ ପଞ୍ଚଭୂତ ପରି ଶାସ୍ତ୍ରେ ପ୍ରକାଶ ଯେ, ଆର୍ ଯେବେ କର ବିଶ୍ୱାସ। ତୁମେ ତ 46 ପଟରୁ ପ୍ରମାଣ ଦେଇଛ। ହଁ, ହଁ। ଆର୍ ବ୍ରହ୍ମ ନିରୂପଣ ଫିଟାଇ ଦେଖିବ। ଆର୍ ବ୍ରହ୍ମ ନିରୂପଣ ଫିଟାଇ ଦେଖିବ। ଆର୍ ଲମ୍ପଟରେ ବାବୁ ଗୋ ସଖୀ ରହସ୍ୟ। ଆର୍ ରାଧିକା ବଳନ୍ତିଆରେ ଠକ, ଠକି ଠକି କରି କରୁଛୁ ନାଟ। ଆର୍ ସ୍ୱଭାବେ ତୁ ଅଟୁ ଚୋର ଲମ୍ପଟ। କାହିଁ ଜାଣିବୁ ଶାସ୍ତ୍ର ଜ୍ଞାନ ତର୍କ ଯେ ସତ୍ୟ ଯେବେ ଅଟୁ କୃଷ୍ଣ। ଆଠିକ ପଞ୍ଚକୃଷ୍ଣ ବୁଝାଇ କହିବ, ଆଠିକ ପଞ୍ଚକୃଷ୍ଣ ବୁଝାଇ କହିବ। ଆର୍ ଦୀନବନ୍ଧୁ କୃପାସିନ୍ଧୁ ଜଗବନ୍ଧୁ ଗୋଧାଇ ବସିଛି ବିପିନ। ଦୀନବନ୍ଧୁ କୃପାସିନ୍ଧୁ ଜଗବନ୍ଧୁ ମୋର ଗେହ୍ଲା ଖାଇ ବସିଛି ବିପିନ। ବାବୁ, ବାବୁ। ଇଟା ନାଇଁ ହେଇପାରେ ଗୋ ପିଲା। ଆର୍ ଅରିଜିନାଲ ପଞ୍ଚକୃଷ୍ଣ କେନ୍ଟା ଯେ ମତେ ବୁଝେଇକିରି କହ। ବାବୁରେ, ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ, ଇଟା ପଞ୍ଚକୃଷ୍ଣ ନାଇଁ ହେଇପାରେ, ଇଟା ପଞ୍ଚଭୂତ ବୋଲି ଶାସ୍ତ୍ରରେ ପ୍ରମାଣ ଦେଲେ। ତ ବାବୁ, ହଁ, ତ ଅରିଜିନାଲ ପଞ୍ଚକୃଷ୍ଣ କେନ୍ଟା ଯେ କହ ବୋଲଛନ୍, କହିଦେମା। ଆଗ ଶୁଣ ଗୋ ସଜନୀ, ତୁଇ ପୁଛିଲୁ ଯାହା, ଆଗ ଆଦି କଳ୍ପରୁ ମୁଁ କହିବି ତାହା। 162 ପୃଷ୍ଠାକୁ ଦେଖିବୁ ଆଗ, ତେବେ ତୋର ମନେ ସଂଶୟ ଯିବୁ ଗୋ, ଏତେ ଅନ୍ୟ ଶାସ୍ତ୍ରେ ତୁହି। ଆଗ ଖୋଜିଲେ ପଦକ କାହୁଁରୁ ପାଇବୁ, ଆଗ ଖୋଜିଲେ ପଦ କାହୁଁରୁ ପାଇବୁ ସଜନୀ ରେ। ଆର୍ ତୋତେ ମୁଇଁ ଦେବି ବୁଝାଇ। ବାବୁରେ ସଖା, ଆଗ ଯେ କାଳେ ପୃଥିବୀ ହୋଇଥିଲା, ଶୂନ୍ୟ କେହି ନଥିଲେ ରେ ଅନାଦି ବ୍ରହ୍ମ। ସେ ଶୂନ୍ୟ ଆସି ଯୋଗ ନିଦ୍ରାୟନ୍ତେ। ଆଗ ଯୋଗମାୟାଙ୍କୁ ସ୍ୱପ୍ନେ ଗୁପ୍ତେ ଭେଟନ୍ତେ ଯେ ବିନ୍ଦୁ ଖସିଣ ତୁରିତେ। ଆଗ ପାଞ୍ଚ ଭାଗ ହୋଇଗୋ ଆଦିମାତା ଗର୍ଭେ। ଆଗ ପାଞ୍ଚ ଭାଗ ହୋଇଗୋ ଆଦିମାତା ଗର୍ଭେ। ସଜନୀ ରେ ସଖୀ ପ୍ରବେଶିଲା ଅଦ୍ଭୁତେ। ସଜନୀ ଗୋ ରାଧିକେ ଗୋ ପ୍ରବେଶିଲା ଅଦ୍ଭୁତେ। ବାବୁରେ, ଯେ କାଳେ ପୃଥିବୀ ଶୂନ୍ୟ ଶୂନ୍ୟ ମହାଶୂନ୍ୟ ହେଇଥିଲା, ସେଇ କାଳରେ ଆଦିମାତାଙ୍କର ଗର୍ଭକେ ପାଞ୍ଚ ପ୍ରକାର ହେଇକିରି ସେଇ ବ୍ରହ୍ମଟା ଯେତେବେଳେ କି ଗତି କରିଛେ, ସେ ଆଦିମାତାଙ୍କର ଗର୍ଭରୁ ଆମେ ଜନ୍ମ ହେଲୁ ପାଞ୍ଚଟା କୃଷ୍ଣ। ସେ ପାଞ୍ଚଟା କୃଷ୍ଣ ଜନ୍ମ ହେଲ ଗୋ ପିଲା। ହଁ। ସେ ପାଞ୍ଚଟା କୃଷ୍ଣଙ୍କ ନାଁ ମାନେ କାଁ କାଁ ନା, ସେଥିର୍ ଭିତରୁ ତମେ କେନ୍ କୃଷ୍ଣ ଆସିଛ, ସେଟା କହିଲେ ସିନା ହେବା। ତାର ନାଁ ମାନେ ବୋଲଛ? ହଁ। ତାହେଲେ କହି ଦଉଛ ଶୁଣ। ବାବୁରେ, ଆଗ ବିରାଟ ସୁରାଟ ମୁରାଟ କୃଷ୍ଣ ଗୋ, ଭୋ କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ବିରାଟ ସୁରାଟ ମୁରାଟ କୃଷ୍ଣ, ଭୋ କୃଷ୍ଣ ଭବ କୃଷ୍ଣ। ବାବୁରେ, ଆଗ ବିରାଟ ସୁରାଟ ମୁରାଟ କୃଷ୍ଣ ଗୋ, ଭୋ କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ଆଦିମାତା ଗର୍ଭ ହେଲୁ ଜନ୍ମ ଗୋ, ମାଇ ଗୋ ମୁଁ ଅଟଇ ଭବ କୃଷ୍ଣ। ଆଗ ଅନ୍ନ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। ଆଗ ଅନ୍ନ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। କେତେ ପଚାରୁଛୁ ମୋର ନାମ ରେ ସଜନୀ। ପଦ ଜଣିଲେ ବିପିନ। ବାବୁରେ, ମାଇ ହରକେ ପଚରା, ହେଲା ବେଲେ ହେଦେ କବାଟଟା ଖୋଲବି। ଆଗୋ ମାଇ! କାଁ ବୋଲଛ ଗୋ? ହେଲା ବେଲେ ଖୋଲ। ଶୁନ ତ, ହଁ। ହେବାଟା ହେଲା ଯେ, ଗୁଟେ କଥା କାଣା ଜାଣିଛୁ, ଆମ ନିନିତା ଘରେ ନାଇଁ ନ, ଆର୍ ଫିରି ଯିବେ ଯ କହିଦେବ ଯେ ବାବୁ ଘରକୁ ଆମ ନିନି ଦାଦା ଆସଲେ ଯାଇକରି, ତାପରେ ଆସବେ ନା ଆଲୁ ନନି। ଆଗୋ ମାମୁ, ଆଇଁ। ମୋର ବି ମୁନସ ନାଇନ କି ମୋର ବହୁର ବି ମୁନସ ନାଇନ, ପିଲା ଘରେ କେହେ ନାଇନ, ତମେ ଫିରି ଯାଅ। ବଏଲେ ଦୁଇଟାକର ମୁନସ ନାଇନ? ହଏ। ବଏଲେ ଆମେ ଯୁଡ଼େ ଆଇଛୁ ଯେ। ବାବୁରେ, ହେନ୍ତା ନୁହେଁ ସେ। ଆମେ ରାତିରେ କାର ଘରକେ ଢୁକି ଆନା କାଁ ବୋଲଛେ? ମାଇ ଘରକେ ଆମେ କଥାଟେ ପଚରାମା। ତମେ ନାଇଁ ଜାନି ପାରଲ ଗୋ। ଆମେ କଥାଟେ ପଚରାଉଛୁଁ, ତେନେ ଜାନି ପାରମୁ ଇଟା ମାଇ ଘର ଘର ବୋଲିକରି। କେସିଙ୍ଗାରୁ ସେ ଆର ରାସ୍ତା ଧରିକି ନାଇଁ ଯେ ଆସିକି ସେ ଆର ରାସ୍ତାରେ ପଲେଇ ଆଇଲ ଇଟା। ଓ, ହେନ୍ତା କାଁ? ଓ ବାବୁରେ, ତାହେଲେ ଆମେ ପଚରାମା କଥାଟେ। ଆରେ ଗୋପବାଲି ଗୋପ ବନିତା ଗୋ, ଗୋପବାଲି ଗୋପ ବନିତା। ଆରେ ଗୋପବାଲି ଗୋପ ବନିତା ଗୋ, ଗୋପବାଲି ଗୋପ ବନିତା। ଏ ମତେ ବୁଝାଇ କହ ତୋର ଗୁପତର କଥା ଗୋ। ଏ ମତେ ବୁଝାଇ କହ ତୋର ଗୁପତର କଥା। ଗୋପବାଲି ଗୋପ ବନିତା, ଏ ଗୋପବାଲି ଗୋପ ବନିତା। ଗୋପବାଲି ଗୋପ ବନିତା ଗୋ, ଗୋପବାଲି ଗୋପ ବନିତା। ବାବୁରେ, କାଏଁ ଯେ ଜାନଛ? କେନ୍ତା କଥାରେ ପଚରାମା? ଆଗ ପଞ୍ଚକୃଷ୍ଣ ପଚାରିଥିଲ, କହିଦେଲି ସବୁ ଶୁଣିଲ ଗୋ, କହିଦେଲି ସବୁ ଶୁଣିଲ। ପଞ୍ଚକୃଷ୍ଣ ପଚାରିଥିଲ, କହିଦେଲି ସବୁ ଶୁଣିଲ ଗୋ, କହିଦେଲି ସବୁ ଶୁଣିଲ। ଆରେ ଏବେ କହ ପ୍ରିୟ ରାଧାର ବାରତା, ଏବେ କହ ପ୍ରିୟ ରାଧାର ବାରତା, ଗୋପବାଲି ଗୋପ ବନିତା, ଗୋପବାଲି ଗୋପ ବନିତା। ବାବୁରେ, ମାଇ ଘରେ ଆମକୁ ପଞ୍ଚକୃଷ୍ଣ କଥା ପଚରିଥିଲେ। ଆମେ କାଣା ପଚରାମା? ପ୍ରିୟ ରାଧା କିଏ ଯେ ପଚରାମା। ପ୍ରିୟ ରାଧା କାହାକେ କହେସନ୍? ସେ ପ୍ରିୟ ରାଧା କିଏ? ଆର୍ ତୁମେ କେ ରାଧା? ବାବୁରେ, ଆଗ ଠିକ ପ୍ରିୟ ରାଧାର କଥା କହ ମତେ ରସଲତା ଗୋ, କହ ମତେ ରସଲତା। ଠିକ ପ୍ରିୟ ରାଧାର କଥା କହ ମତେ ରସଲତା ରେ, କହ ମତେ ରସଲତା। ଏ କହେ, କିତେ କହେବି ପିଞ୍ଜାଲ ପିଲା, କିତେ କହେବି ପିଞ୍ଜାଲ ପିଲା ଗୋ। ଏ ନବ ଚେଲା ଗୋ ମାଇ, କବାଟ ତୋର ଖୋଲା। ବାବୁରେ, ପ୍ରିୟ ରାଧା କାହାକେ କହେସନ୍? ସେ ପ୍ରିୟ ରାଧା ମଧ୍ୟରୁ ତୁମେ କେ ରାଧା? ନାଇଁ କି ନି? ଏ କଥା କହିଦେଲେ ଆମେ ବିଶ୍ୱାସ କମୁ ଏଇଟା ମୋର୍ ମାଇ ଘର ଘର ବୋଲି କରି। ସତେ କେଁ? ହଁ, ହଁ। ଏ ବାବୁ ଗୋ, ମୋର୍ ବହୁ ନିଏ କାଁ ଯାଉଛ? ମତେ ପଚାର, ମୁଇଁ କହିଦେତି। ହଁ, କହନି। ଯଶୋବନ୍ତୀ, ଭୁଜବତୀ, କ୍ଷେତ୍ରବତୀ। ଓ, ଏଇଟା? ହଏ। ତିନିଟା ରାଧା? ହଁ। ହଁ, ହଁ। ହେଟା ପୂର୍ଣ୍ଣାବତୀ। ହେଟା ନି ହଏ, ପୁରାଣ ଦେଖେଇକରି କହେବାକେ ପଡବା। ପୁରାଣ କଥା ବୋଇଲେ ହେତେ ଜ୍ଞାନ ମୁଇଁ କାଏଁ ପାମି ଏ ବହୁ? ଏ ପୁରାଣ ଭିତରୁ ପରେ କହିଦିଅ ପରେ। ସତେ କେଁ? ହଏ, ସେ ପ୍ରିୟ ରାଧାର କଥା। ହେନ୍ତା କେଁ? ଯେ ବାବୁ ଗୋ, ସତେ କହିଦେଲେ ଫିରି ଯିବ ତ ଗୋ ପିଲା? ହଁ, ହଁ, ସିଓର। ହେନ୍ତା କେଁ? ବିଶ୍ୱାସ କରମୁ ଇଟା ମୋର୍ ମାଇ ଘର ଘର ବୋଲିକରି। ଦେଖ, ତମେ ଫିର ହେନ୍ତା ବର୍ଷା ଜମରି ଥିସ ଯେ ନା ଗୋ। ନାଇଁ ଗୋ, ଟିକେ ଲଟକନା ଗୁଡ଼ିଆଟା କିନି, ମୁଇଁ ଲଟକି ଯାସି, ଗୁଡ଼ ଘିଚି ନି ପାରେ। ଆମର୍ ଘରର ବାସି ଭାତ ଆର୍ ବାସି ତିଆସିକେ ତମେ ହେତଉଥିସ। ହଏ, ହଏ। ବାସି ତିଆସିକେ ଟିକେ ଆମକୁ ଦରକାର ହେସି। ସତେ କେଁ? ଏବେ ପୁରା ପେଟ ଗରମ ବାଜି ଆସି କିନି। ହେନ୍ତା କେଁ? ହଏ। ଆର୍ ପୁରୁନି ବନ୍ଧର ପାନି କଲା ଟର ଟର ମା। ସତେ! ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ହେନ୍ତା ନାଇଁ ସେ, କହିଦେମା ତାହେଲେ ନାଲି ନନି। ଆର୍ ପୁରୁନି ବନ୍ଧର ପାନି କଲା ଟର ଟର ମା। ଆର୍ ଯମୁନା ଘାଟର ପାନି ଦିଶା ଝଲମଲ ଗୋ। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ଜାନି ଜାନି କେତେ ତ ପଚାର। ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଫିରି ଯାଅ ମୁରଲୀ ଧର। ତମର ବାପା ନୁ ବଡ଼ ଲୋକ ହରି। ହେଲେ ଗୁଟେ କଥା କହେମା ମୁଁ, ସେ ତିନିଟା ରାଧା କି ଯେ କହିଦଉଛେଁ, ଶୁନ ବାବୁ ଘରକୁ ଶୁନୁଥିବେ କହିଦିଅ। ନାଇଁ କାଁ, ଆର୍ ପ୍ରିୟ ରାଧା କଥା ଶୁଣ। ବାବୁ ଗୋ ସତର ଯତମା ଜାଣ। ଆର୍ ପ୍ରିୟ ରାଧା କଥା ଶୁଣ। ବାବୁ ଗୋ ସତର ଯତମ ଜାଣ। ଆର୍ ପହତରେ ବ୍ରହ୍ମ ତତ୍ତ୍ୱ ସାର ନାଗର, ନାଗର, ମୋର ନାଗର। ଆର୍ ପହତରେ ବ୍ରହ୍ମ ତତ୍ତ୍ୱ ସାର ନାଗର, ନାଗର, ମୋର ନାଗର। ମୋର ବାପ ଧନ ରେ, ମୋର ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ମୋର ବାପ ଧନ ରେ, ମୋର ଶ୍ୟାମ ଘନ ଗୋ, ତୁମେ ଫିରି ଯାଅ ମୁରଲୀ ଧର। ମାମୁଁ ଗୋ, ସେଟା ତ ଗଲା ଗଲା, ତାରପରେ କାଣା ଜାନିଛ? କାଣା? କହେମି ତ, ଆର୍ 17 ଯତମ ତିନି। ବାବୁ ବାତି ରାଧ ନାମେ କହି। ଆର୍ 17 ଯତମ ତିନି। ବାବୁ ବାତି ରାଧ ନାମେ କହି। ଆର୍ ଚିହ୍ନନି ରେ ମା? ହଁ। ସତ, ରଜ ଆର୍ ତମ। ଇଟା ବ୍ରହ୍ମ ତତ୍ତ୍ୱ ସାରରେ ପ୍ରମାଣ ଅଛେ। ଆର୍ ହେଲା ବୋଇଲେ ଯ ପ୍ରତିକ୍ରିୟା ଆବ ଯ ବାବୁ ଘରକୁ ଯ। ବାବୁ ଗୋ। ଓ ବାବୁ। ସତ, ରଜ, ତମ, ଇଟା ତ୍ରିୟ ରାଧା ବା ତିନଟା ରାଧା। ହଁ। ଏ ସେ ବ୍ରହ୍ମ ତତ୍ତ୍ୱ ସାରରେ ପ୍ରମାଣ ଅଛେ ଗୋ ପିଲା। ହେଟା ହେଇ ନି ପାରେ। ଇ ସତ, ରଜ ଆର୍ ତମ ପରେ ତିନଟା ରାଧା ନୁହେଁ ସେ। ଆଗ ଶ୍ରୀକୃଷ୍ଣ ବୋଲନ୍ତି ରାଧେ ପାଗଳି ହେଲୁ। ଆଗ ତିନି ତତ୍ତ୍ୱକୁ ଦିବା ରାଧା ବଇଲୁ। ଆମେ ପାଗଳି ହେଲେ ଯାହା ତମର କାଁ ଅଛି? କାଁ ଅଛି ତମର, ଆମେ ଯାହା ହେଲେ ବି। ପାଗଳି ହେଲେ ଯାହା ହେଲେ ବି। ବାବୁରେ, ଆଗ ତିନି ତତ୍ତ୍ୱକୁ ଦିବା ରାଧା ବଇଲୁ। ହଁ। ବ୍ରହ୍ମ ତତ୍ତ୍ୱ ସାରରେ ଦେଖାଉ ମତେ। ଆରେ ଏବେ ଜାଣିଲି ତୋର ଜ୍ଞାନ କେତେ, ସତ, ରଜ, ତମ ଜାଣ। ଆଗ ଏହି ତିନି ଜଣଙ୍କ ଶରୀର ତ୍ରିଗୁଣ। ଆଗ ଏହି ତିନି ଜଣଙ୍କ ଶରୀର ତ୍ରିଗୁଣ। ଆର୍ ଦେଖ ନୃସିଂହ ପୁରାଣ ସଜନୀରେ। ପଦ ଜଣିଲେ ବିପିନ। ବାବୁରେ, ସତ, ରଜ, ତମ, ଇଟା ଶରୀର ଗୁଟେ ତ୍ରିଗୁଣ, ତାହାକେ ରାଧା ବୋଲିକରି ତମେ କହୁଛ। ହେଟା ନି ହେଇପାରେ, ଅଲଗା ତିନଟା ରାଧା କେନ୍ଟା ଜାଣିଛ ବୋଲେ କହ, ନେଲେ କବାଟଟା ଖୁଲ, ପିଲା ଭିତରକେ ଯିବା। କାଁ ବୋଇଲ, କାଁ ବୋଇଲ? ନେଲେ କବାଟଟା ଖୁଲ, ପିଲା ଭିତରକେ ଯିବା। ନା ଗୋ, ତମେ ଆମର ଘରକେ ଆସିକି ଆମକୁ ପ୍ରଶ୍ନ କେନ୍ଟା ତମର ଘର ଗୋ? ଇଟା ଆମର ଘର ଗୋ। ଆମର ବି ଘର। ଇଟା ବି ଆମର ଘର। ଆମର ଘର। ତମର ଘର କେନ୍ତା ହେଲା? ମୋର ଚନ୍ଦ୍ରସେନା ମାମୁ ଘର ଘର। କାଁ ବୋଇଲ? ମୋର ଚନ୍ଦ୍ରସେନା ମାମୁ ଘର ଘର ଗୋ ମୋର ବାଉରି। କାଁ ହସୁଛେ କାକା? ମୁଇଁ କାହିଁ ଗଲା ଦେଖିମି ବୋଲୁଛେ କେ ଦାଦା ଗୋ। ଏ ପୂଜା ଦଲମ କୁରିଆ ରେ। ତୁଇ ରଜା ସରକାର ଲେଖେନ ଚାଲି ଆଉଥିଲୁ ଦାଦା ଗୋ। ନା ଗୋ, କାଁ ହେଲା ଏ କାନ୍ଦୁଛ? ମୋର୍ ଦାଦା ଖରାପ ହେଇଗଲା ନ ବା। କେଭନୁ? ଇ 2026 ଜାନୁଆରୀ 1 ତାରିଖରେ। ଇ 2026 ତ ନି ଆଇବାର ତାଲ। ସେଟା ଆଡଭାନ୍ସ ଖରାପ ହେଲା ନ। ଇ ଆଡଭାନ୍ସ ବି ଖରାପ ହଉଛନ୍ ଏବେ। ହଏ। ବାପରେ। ବାବୁ। କେତେ ଜଲ୍ଦି ରହମି ବଲାର ମୋର୍ ଦାଦା ଆଡଭାନ୍ସ ଖରାପ ହେଇଗଲା। ଧନ୍ୟବାଦ ଗୋ। ହେଦିନ ତମର ବହୁ ଲାଗୁଚୁରି ଲଗେଇ ହେଇଛନ୍ କାଁ ଆଡଭାନ୍ସ? ହେଟା ମୀନା ବଜାର ବୁଲି ଆସେ କୁଚି। ବହୁତ ମୀନା ବଜାର ମୁଇଁ କିନିଛେ। ନହେଲେ କଥାବାର୍ତ୍ତା ମାନେ କହୁଛୁ ନାଇଁ ବା। ହୋଲି ଖେଲା ଦିନ ନାଇଁ ଯାଇଥିଲେ ନ? ନାଇଁ। ନାଇଁ। ଆର୍ ହୋଲି ଖେଲା ଦିନ ଦେଖୁ। ଯେ କାଁ ବୋଲୁଛନ୍ ତାକୁ ପଚରିକିରି ପହଲା। ଆମେ ଯେନ୍ଟା ପଚରେଇଛୁ ହେଟା କହ। ବାହାନା କରୁଛୁ। ବାହାନା ନାଇଁ। ଏ କହିଦିଅ ମତେ ବାହାନା କରୁଛେ ଟାଟା। କହେମା ତାହେଲେ ନାଇଁ କାଁ? ଯେ ବାବୁ ଗୋ, ହଁ। କାଣା କହେମୁ କହ ତ? ସତ, ରଜ, ତମ ଛାଡ଼ି କରି, ହଁ। ଅନ୍ୟ ତିନିଟା ରାଧା କେନ୍ଟା ଯେ କହ। ଅରିଜିନାଲଟା? ଅରିଜିନାଲଟା। ସତେ କହିଦେମୁ ତାହେଲେ। ହଁ, ହଁ। ଯେ କହେଲେ ଫିରି ଯିବ ତ? ସିଓର। ହେନ୍ତା କାଁ? ହଁ, ହଁ। ଆର୍ ତ୍ରିୟ ରାଧା କଥା ଶୁଣ ମାଧବ, ରାଧା ବୃନ୍ଦାବତୀ ରୁକ୍ମଣୀ ଭାବ। ଆର୍ ପଦ୍ମ ପୁଷ୍ପରୁ ମୁଁ ଜନମ ହେଲି। ପଦ୍ମ ପୁଷ୍ପ, ପୁଷ୍ପ ବୋଲନ୍ତି ଫୁଲ, ପଦ୍ମ ଫୁଲ। ନାଇଁ ସେ, ଆର୍ ପଦ୍ମ ପୁଷ୍ପରୁ ମୁଁ ଜନମ ହେଲି। ସେ ବୃଷଭାନୁ ଘରେ ଯାଇ ପଡ଼ିଲି ଯେ, ଆର୍ ଚଞ୍ଚଳା ମୁଁ ହରି ମାତା। ଆର୍ ମାରୁତି ମାଖେନ୍ଦ୍ର ମୋର ବେନି କୁମର। ଆର୍ ମାରୁତି ମାଖେନ୍ଦ୍ର ମୋର ବେନି କୁମର। ଆରେ ରାଧା ନାମ ଅଟେ ମୋର ଚକ୍ରଧର। ହରିବଂଶ ସମାଚାର ଗୋ। ତାରପରେ କାଣା ହେଇଛେ ଜାନିଛ ଲୋ ବନି? ଆର୍ ଦ୍ୱିତୀୟ ରାଧା ଅଟେ ବୃନ୍ଦାବତୀ, ରାଧା କୃଷ୍ଣ ବିବାହ ବେଳି ରଖିଛି। ଆର୍ ଗୋପପୁରରୁ ମୁଇଁ କରିଛି ବାସ। ନନି ଲୋ, ଏହା ଅଟେ ରାଧାଙ୍କର ଦ୍ୱିତୀୟ ଅଂଶ ଯେ ଛାୟା ରାଧା ଚନ୍ଦ୍ରସେନା। ଆଚ୍ଛା, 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 ଆଚ୍ଛା। ହେଲେ ବିଭାଗ ଇ କରି ଆନନ୍ଦେ ଅଛଇ। ଆର୍ ବିଭାଗ ଇ କରି ଆନନ୍ଦେ ଅଛଇ। ଆର୍ ଦୀନବନ୍ଧୁ ଇଟା ବନ୍ଧୁ ଇଟା ତ କହି 3 ନମ୍ବରରେ କିଏ ଯେ କହିଦେମା। ଆର୍ ଗୋପ ଛାଡ଼ି କୃଷ୍ଣ ମଥୁରା ଗଲେ, 6 ବର୍ଷ ରଖି ଦ୍ୱାରିକା ଗମିଲେ। ଆର୍ କୃଷ୍ଣ ବିନା ରାଧା କାତର ହେଲେ, ରୁକ୍ମଣୀ ରୂପରେ ଜନମ ଗେଲେ ଯେ, ଆର୍ ରାଧା କହିଲେ ରୁକ୍ମଣୀ। ରାଧା, ବୃନ୍ଦାବତୀ ଏବଂ ରୁକ୍ମଣୀ, ଏଟା ହଉଛନ୍ ସେ ତ୍ରିୟ ରାଧା କିମ୍ବା ତିନିଟା ରାଧା। ହଁ, ଆର୍ ତେଣୁ ତ୍ରିୟ ରାଧା ଏମାନଙ୍କୁ କହି, ଆର୍ ତେଣୁ ତ୍ରିୟ ରାଧା ଏମାନଙ୍କୁ କହି, ଆର୍ ଭାବଗ୍ରାହୀ ତୁମର ସନ୍ଦେହ ଗଲା କି ନାହିଁ? ନଇଲେ, ଇହାଦେ ହେଲା ବୋଇଲେ ଫିରି ଯିବେ ଯମ ବାବୁ ଘରକେ କହିକରି ଆଏବା ଚଲୁ। ହଁ। ବାବୁ ଗୋ, ହେଲା କି? ବାବୁ। ହେଲା କି ରେ ପିଲା? ହେବାରଟା ହେଲା। ହଏ। ଇଟା ଜାନନୁ ଯେ ମାଇଁ ଘର ଘର ବୋଲିକରି ଆର୍ ଯା ତୁ କାଁ ଗୋ, ଏଟା କହୁଥିନୁ। ଫିରି ଜନ ଲୁକେବାକେ କାଁ। ମାମୁଁ ମହଲା ଘରକେ ଆଇଲେ, ଭଞ୍ଜାକେ ଯଦି ଘରକେ ନି ନେବ ବୋଲେ ପାପ ଲାଗ୍ସି ପରେ। ଦେଖ। ପଞ୍ଜା ପାଞ୍ଜା ହେଇ ଆସନ୍, ଛୁଆ ପୁତା କିଛି ନି ହୋ। ତମର ସଦୃଶ୍ୟ ଭଗବାନ ହାତେ ବିଷ୍ଣୁ ଶୁଇଛନ୍ ଦେଖ। ହଁ। ଉପରେ। ଅନନ୍ତ ଶଯ୍ୟାରେ। ହଁ, ହଁ। ହଁ। ନନିଲ, ତାହେଲେ ପଚରାମା ଗୁଟେ କଥାରେ ଗୁଟେ କହିଦେଲା ସିନା। ନାଇଁ, ମତେ ତମେ ଚାଣା ପଚରଛ ପଚର, ବାକି ତମର ଘରକେ ଟିକେ ନିଅ। ଓ, କେବେ ବିହା ହେବୁ? ତୁଇ ଆର୍ ବିହା ନି ହୋ, ତୁଇ ଯାହାକେ ବିହା ହେବୁ ସେ ଖରାପ ହେଇଗଲା। ହଁ। ନନିଲ, ତାହେଲେ କଥାଟେ ପଚରାମା ମତେ। ବୋଲେ ଇଟା କୁତ୍ତି କାଁ? ମତେ ବିଶ୍ୱାସ ନାଇଁ ଲାଗବାର, କଥାଟେ ପଚରାମା ନାଇଁ କାଁ? ଆର୍ କାହୁ ଏବେ କୁଞ୍ଜ ବିହାରୀ ମା। ଫଟା ସାର୍ଟ ପିନ୍ଧି କରି, ଆର୍ କଲିଆ ସାର୍ଟ ପିନ୍ଧି କରି। ଇଏର ତୋର ସିଲେଇ ଖାଇ ଯାଇଥିଲୁ କା ମୋରଟା ଇଟା ଗୋ? ଓ, ମୋର ରାଜାର ସାଙ୍ଗେ ନାଇଁ ଯାଇ ଟେଲର ଠାନକେ ଆଜି। ହଏ। 4 ବଜେ। ତୋରଟା ସିଲେଇ ଥିବୁ ଗୋ। ପଚର, ପଚର। ଆର୍ କାହୁ ଏବେ କୁଞ୍ଜ ବିହାରୀ ମା। ଆର୍ ଫଟା ପେଣ୍ଟ ପିନ୍ଧି କରି ଗୋ। ସେ ପେଣ୍ଟ ଯାହା ହଉ କି ତାହା ହଉ, ସାର୍ଟଟା ନିଶ୍ଚୟ ଫାଟିଥିବା। କାଇ ଲାଗି ବୋଇଲେ, ହେତି ଲାଗି ପଛାଡ଼େ ଦରି ପାଲ ଗୁଟେ ଖାପି ହେଇଛନ୍। ଗୋ, ଯେନ୍ ଖରା ହଉଛେ ଯେ, ହେତି ଲାଗି ପିନ୍ଧିକିରି ଆଇଛା ପଛାଡ଼େ ଗୁଟେ। କାଁ କବୁ? କାଁ କରବାର୍ ଲାଗି? ଧୁକି ହେବାର୍ ଲାଗି ଗହଦି ଯାଉଛେ ଯେ। ହେ ବୋ, ହେଟାକୁ ବେଶୀ ଝାଳ ହେସି ତ, ହେତି ଲାଗି। ହଁ। ଅସୁବିଧା ହେସି, ହେତି ଲାଗି। ସତେ କାଏଁ? ହଏ, ହଏ। ତାହେଲେ ପଚରାମା, ଆର୍ କାହୁଁ ଏବେ କୁଞ୍ଜ ବିହାରୀ ମା, ବାବୁ ବିରତିଆ ମନି। ତାକର ବାହାଦୁରୀ କାମ ସରି ମା, ବାବୁ ବିରତିଆ ମନି। ତାକର ବାହାଦୁରୀ ମୁଡ଼େ ଗହଲେ ପଡ଼ି, ମୋର ମୁଡ଼େ ଗହଲେ ପଡ଼ି, ମୋର ମୁଡ଼େ ଗହଲେ ପଡ଼ି। ତାକର ବାହାଦୁରୀ ମୁଡ଼େ ଗହଲେ ପଡ଼ି, ମୋର ମୁଡ଼େ ଗହଲେ ପଡ଼ି, ମୋର ମୁଡ଼େ ଗହଲେ ପଡ଼ି। ମୁଇଁ ତ ନାରୀ ଜନ୍ମ କେତେ ପାରି ମା, ବାବୁ ବିରତିଆ ହରି। କାହୁଁ ଏବେ କୁଞ୍ଜ ବିହାରୀ ମା, ବାବୁ ବିନତିଆ ହରି। ଗୁଟେ କଥାଟେ ପଚରାଉଛେଁ ଗୋ ପିଲା, କାଣା ଜାନିଛ? ଆର୍ ଯଦି ତମେ କୁଞ୍ଜ ବିହାରୀ ମା, ଆର୍ କହ କୁଞ୍ଜ ଘର ତିଆରି ମା, କହ କୁଞ୍ଜ ଘର ତିଆରି। ଯଦି ତମେ କୁଞ୍ଜ ବିହାରୀ ଗୋ, ସେନେ କିଏ ଗାଇଲେ ଚମ୍ପା ଚରି ଗୋ, ଗାବ ବିନତିଆ ହରି। କାହୁଁ ଆଏ କୁଞ୍ଜ ବିହାରୀ ମା, ଗାବ ବିନତିଆ ହରି। ତାରପରେ କାଣା ହେଇଛେ ଜାନଛୁ ଗୋ ମାମୁ? କାଁ ଚାଲ ବହୁ? କହିଦେମି ତଲେ ବନି। ହଁ। ସେ ଯେନ୍ ପାଟି ଚନଖା ଲତା ହେଲା ଲୁଆ ବତା ଯେନ୍ ବନ୍ଧନ ବନ୍ଧା ହେଇଛେ, ଆର୍ କେ ଗେଲେ ତାରୁଗା ବତା ଗୋ। ଆର୍ ସୁନଲେ ଟିକେ ବଢ଼େ ଲାଗେ ତ, ମା, ସୁନଲେ ଟିକେ ହାୟ ଲାଗେ ତ। କେ ଗେଲେ ତାରୁଗା ବତା ମା। ଆର୍ ସୁନଲେ ଟିକେ ବଢ଼େ ଲାଗେ ତ ଗୋ, ସୁନଲେ ଟିକେ ହାୟ ଲାଗେ ତ। କେ ଗେଲେ ପାଟି ମୁଡ଼େ ଗେତା ପିଟି, ମୁଡ଼େ ଗେତା ପିଟି, ମୁଡ଼େ ଗେତା ପିଟି। ମୂର୍ଖ ବିପିନ ବୋଲେ ଜାତି ତରି ମା, ଗାବ ବିନତିଆ ହରି। କାହୁଁ ଆଏ କୁଞ୍ଜ ବିହାରୀ ମା, ଗାବ ବିନତିଆ ହରି। ନନିଲୋ, ଗୁଟେ କଥା ଲୋ ବନି, କାଣା ଜାନିଛ? କା କଥା ଲୋ? ଆଁ? ଯେ ଘରଟେ ବନାଲେ ଜାଗା ବାଛି କରି କିମ୍ବା ଜାଗା ଜାନି କରି ବନାସି। ହଏ, ହଏ। ଆଁ? ତାର ଲମ୍ବା ଚଉଡ଼ା ଇଟା ମାନେ ତ ସବୁ ନପା ଜୁଖା ଆସି। ହଏ। ହେଲେ ସେଇ ରାଧା କୃଷ୍ଣଙ୍କର ଅନଳ କୁଞ୍ଜ ଯେତେବେଲେ ନିର୍ମାଣ ହେଇଥିଲା, ହଏ। ସେଟା କେନ୍ ଜାଗାରେ ବନା ହେଇଥିଲା, ତାର ଲମ୍ବା କେତେ ଥିଲା, ତାର ଚଉଡ଼ା କେତେ ଥିଲା, ତାର ପାହାଚ କେତେ ପଡ଼ିଥିଲା, ହଏ। ତାର ବାଟ କେତେଟା ଥିଲା, କବାଟ କେତେଟା ଲାଗିଥିଲା, ପିଢା କେତେଟା ପଡ଼ିଥିଲା, ଆଁ? ତାରପରେ, ଘାଟ କେତେଟା ଥିଲା, ହଁ। ଲାଟ୍ରିନ୍ ବାଥରୁମ୍ କେତେଟା ଥିଲା, ହଁ। ଝରକା କେନେ ପଡ଼ିଥିଲା, ସିଢ଼ି କେନେ ଲାଗିଥିଲା। ହଁ। ତାରପରେ ତାର ଝରିଝମ୍ପା କିଏ ହେଇଥିଲେ, ଉପରେ ଛାଉଣି କାଣା ହେଇଥିଲା, ସେ ରୁଆ ବତା କିଏ ହେଇଥିଲେ, ପାଟି ଚନଖା କିଏ କେତେ ଲାଗିଥିଲେ, କେନ୍ ଚାବିରେ ଖୁଲୁଥିଲା, ଜଗୁଆଳି କିଏ ଥିଲା, ଇଟା ମାନେ ଯଦି କହିପାରବେ ବଏଲେ, ତାପରେ ବିଶ୍ୱାସ କର୍ମା, ଯ ପଚରି କେ ଆବ୍ ଯ। ବାବୁ ବାବୁ। ମାମୁ ବଏଲ କି ବାବୁ ବଏଲ? ବାବୁ ଗୋ ବଏଲି। ହଁ, କହ। ମୋର୍ ବହୁତ୍ ଜଣ କଥାଟା ପଚରାଲେ, ଏଇ କଥା କହେବ ତ କହେବ, ନହେଲେ ପୁରା ମହା ମୁସ୍କିଲ ହେଇଯିବା ଆଜି। ମହା ମୁସ୍କିଲ ବଏଲେ? ମାଛି ଖେଦି ଆନଲେନୁ ଯେ ହେତି ଲାଗି। ବାବୁରେ, ତାହେଲେ ଏଇ କଥା କହିଥିଲେ ମାଇ ଘରେ କବାଟଟା ଖୋଲିବେ କାଁ ପଚରା? ହଁ, ସେଇଟା ନିହି ମାନେ ଯେନ୍ ଜୁଡ଼ା ହେଇଥିଲା, ସେ ପଥର ମାନେ ନିହି ଯେନ୍ ଖୋଲା ହେଇଥିଲା, ସେଟା। ସୋର କରି କରି କହୁଛ କାଁ ଗୋ? ହଁ ଗୋ, ସେଟା ବି କହବ। ଧନ୍ୟ ଗୋ, ମୋର୍ ମାମୁ ବୋଲି ତୋତେ ରଖିଛେ ଗୋ ମାଇ। କେନ୍ତା ହବା? ନାଇଁ, ମୋର୍ ମାମୁ ବୋଲି ରଖିଛେ। କେନ୍ତା ବାରେ ଜାନଛୁ କାଁ? I love you ବେଚେରେ, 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 ପେଚେରେ, ପେଚେରେ ହଉଛନ୍ ଯେ ନି କାଁ? ହାୟ। ଆର୍ ତଲି ଏ ୱାର୍ଡଟା ନି କହିଲୁ ଯେ। ବାବୁରେ, ତାହେଲେ ମାଇ ହରକେ କହିଦେଲେ, ଇଟା କବାଟଟା ଖୋଲିଦେବେ ଗା। ଆଗ କହି ଦେଖ ତ, ପାରମୁ କେନେ ଯେ ସେଟା ଦେଖମୁ ଆମେ। ପଚରେଛ ଏଡ଼କିଟା ନୁହେଁ, ସେ ବନେ ଏତ୍କି ଲଦିଛ ଆରୁ କହି ପାରଲେ ତ ବୁଲଛ ଫେନ୍ ଗା। ତାହେଲେ କହିଦଉଛେ ଶୁଣ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଗୋ ନାରୀ ରତ୍ନ ଶୁଣ, ସହସ୍ର ଦଳ ଗୋ କୁଞ୍ଜ ନିର୍ମାଣ। ଅନାମିକା ଭୂମି ଖଣ୍ଡିଏ ଥିଲା, ଆଗୋ ପରମ ଈଶ୍ୱର ନି ସଞ୍ଚରିଲା ଗୋ କର୍ମ ନାମା ଇଟା ତହିଁ। ଆଗୋ ଜ୍ୟୋତି ରୂପ କଳା ଗୋ ଏ ତିନି ରୂପକୁ, ସଜନୀରେ ସଖୀ ଯତନେ ଲଗାଲୁ ତାକୁ। ସଜନୀ ଗୋ ରାଧିକା ଗୋ ମାଇ ଯତନେ ଲଗାଲୁ ତାକୁ। ବାବୁରେ, ସେ କୁଞ୍ଜ କେତେ ଓସାର ଥିଲା, କେତେ ଲମ୍ବା ଥିଲା ବୋଲଛନ୍। ଆଗୋ କୁଞ୍ଜସ୍ଥଳୀ 8 ଯୋଜନ ଓସାର, ଉଚ୍ଚଟି 18 ଯୋଜନ ତାର। ଉଦୟସ୍ତ ତହିଁ ମେରୁ ତୁଲିଆ, ସତ୍ୟ ତ୍ରେତୟା ଉତ୍ତର ଫରୁଆ ଗୋ ଦ୍ୱାପର କଲିଟି ଜାଣ। ଆଗୋ ଦକ୍ଷିଣରେ ପୁଣି ଗୋ ପୋତା ହୋଇଅଛି। ସଜନୀରେ, ସଜନୀରେ। ତୁମେ ଶୁଣ ଦେଇ ମନ କର୍ଣ୍ଣ। ଆଗୋ ଚଳାମୁଖୀ ବ୍ରହ୍ମା ଗୋ ମାଣ ବସିଛି, ଅଷ୍ଟମୁଖୀ ବ୍ରହ୍ମା ଗୌରା ପଡ଼ିଛି। ଆଗୋ ଦଶମୁଖୀ ବ୍ରହ୍ମା ହୋଇଛି ପାଟି, ଶତମୁଖୀ ବ୍ରହ୍ମା ସମ୍ଭୋଗ ଚୌକି ଯେ ଚାରି କବି ବଜ୍ର କଣ୍ଟା। ଆଗୋ ଚାରି ପଣ୍ଡିତ ଟିକେ ହୋଇ ପାଣି ପାଟି। ସଜନୀ ରେ ସଖୀ ସ୍ୱର୍ଗ ଯେତେ ଝରି ଝମ୍ପା। ସଜନୀ ଗୋ ରାଧିକା ଗୋ ସଖୀ ସ୍ୱର୍ଗ ଯେତେ ଝରି ଝମ୍ପା। ଆଗୋ ସହସ୍ରମୁଖୀ ବ୍ରହ୍ମା ଗୋ ଚୌକାରମ୍ଭ, 64 ଋଷି ଗୋ କୁଞ୍ଜର ଖମ୍ବ। ଚାରି ଧାମ ତହିଁ କୁଞ୍ଜର କାନ୍ଥ, ଚାରି ନାମ ସଦ ଦିଶେ ପ୍ରଘଟ ଗୋ ପିଣ୍ଡା କୋଠା ମାନ ଶୁଣ। ଆଗୋ ନାଗାନ୍ତି ଯୁଗାନ୍ତି ସିଦ୍ଧାନ୍ତି ବେଦାନ୍ତି। ସଜନୀ ରେ, ସଜନୀ ରେ। ଦୁଇ ପାବ ଛଟଇ ପୁଣା। ବାବୁରେ, ଆଗୋ 33 କୋଟି ଦେବତା ଗୋ ରୁଆ ଅବତାର, ଜପ ତପ ହୋଇଛନ୍ତି ଅନାବତା। ବେଦାନ୍ତି ହେ ପାଟ ପୁଳି ସୂତା, ଦ୍ୱାଦଶ କମା ପଟାଇଛି ଲତା ଯେ, ଆଗୋ ଛଳ ବ୍ରହ୍ମବାସୀ ତହିଁ। ଆଗୋ ଘଟିଛନ୍ତି ସେବା ଗୋ କେ ଉପମା ଦେବା। ହଁ ଗୋ। ସଜନୀ ରେ ରାଧା ମାଇ ଗୋବର ସୁନା ମୁହିଁ ଚାନ୍ଦ ମୁହିଁ ରାଧା ମାଇ ତୋର ସନ୍ଦେହ ଗୋ ଲାଗି ନାହିଁ। ବାବୁରେ, କାଣା ହେଇଛେ ଜାଣିଛ? ଆଗୋ ନଳ କୁଞ୍ଜର ଗୋ ହେଇ ପ୍ରହରୀ, ଶବ୍ଦ ଭୟଟି ଗୋ ତହିଁ ଦ୍ୱାରୀ। କହନ୍ତା ବହନ୍ତା ଯେ ଦ୍ୱାରପାଳ, ମହାନିତ୍ୟ କୁଞ୍ଜ ସହସ୍ର ଦଳ ଗୋ ବେଦ କଳ୍ପ ଆଭରଣୀ। ଆଗୋ ମେଦିନୀ ମେଳାକୁ ଗଛଣ ବିଡ଼ା କରି, ଆଗୋ ମେଦିନୀ ମେଳାକୁ ଗଛଣ ବିଡ଼ା କରି, ସଜନୀ ଗୋ ସୁନା ମୁହିଁ ରେ ମୋର ଚାନ୍ଦ ମୁହିଁ ଆମ୍ଭେ କୁଞ୍ଜେ କରିଲୁ ଛାଉଣି। ଆଗୋ ଷୋଳ କଡ଼ରେ ମନ୍ଦିରର ବାଟ ଗୋ, ଷୋଳ ପ୍ରକାରେ ଲାଗିଛି ଗୋ ବାଟ। ଷୋଳକ୍ଷର ଗଲି କିଲଣି, କିଲଣି ଖଞ୍ଜା ପଡ଼ିଛି ଜାମୁଲି ଗୋ କୁଞ୍ଜି ବିରାଟି ପବନ। ଆଗୋ ହରେ କୃଷ୍ଣ ନାମ ଗୋ ପଟା ଅଛି ଜଡ଼ି, ସଜନୀ ରେ ରାଧା ମାଇ ଚକି ହୋଇ ଭାଗବତ ନାମ। ଆଗୋ ମହାନିତ୍ୟ କୟଗ ସହସ୍ର ପାଖୁଡ଼ା ଗଜମ ହୋଇଅଛି କୁଞ୍ଜର ବେଢ଼ା। ଏହି କଥା ଯେବେ ବିଶ୍ୱାସ ନାହିଁ, ଆରେ ବ୍ରହ୍ମ ନିରୂପଣ ଦେଖିବ ଯାଇ ଗୋ ପୃଷ୍ଠା 72 ଫେଡ଼ିତ। ଆଗୋ ଭୀମ ଭୟ କୃତ ଗୋ ବଜରଙ୍ଗୀର ସୁତ। ଆଗୋ ଭୀମ ଭୟ କୃତ ଗୋ ମାଇ ବଜରଙ୍ଗୀର ସୁତ। ସଜନୀ ରେ, ସଜନୀ ରେ। ଏଇଟା ବିପିନ କରେ କବିତା। ଆଗୋ ବାବୁ, ଓ ବାବୁ। ସେ ଚାହାବାଲା ଆଜ୍ଞା ଆସି 50 ଟଙ୍କା ପୁରସ୍କାର କରିଛନ୍। ହଁ। ତାଙ୍କ ମା ଦକ୍ଷିଣ କାଳୀ, ମା ସୁରେଶ୍ୱରୀ, ମା ମାହେଶ୍ୱରୀ ତାଙ୍କର ମଙ୍ଗଳ କାମନା କରନ୍ତୁ ବୋଲ ଆନନ୍ଦ କେବା। ହରି ବୋଲ। ଆର୍ ସେ ବୀର ବଜରଙ୍ଗ ବାଲି ତାଙ୍କର ଚାହାକେ ସବୁବେଲେ ହେନ୍ତା ଷ୍ଟ୍ରଙ୍ଗ କରି ରଖିଥାନ୍ତୁ ବୋଲ ଆନନ୍ଦ କେବା। ହରି ବୋଲ। ହଏ ଗୋ ମୋ ରାଧା ମାଇ। ବାବୁରେ, ଆରେ ହଏ ଗୋ ମୋ ରାଧା ମାଇ, ତୁମର କବାଟ ଟିକେ ଖୁଲ ଗୋ, ହଏ ଗୋ ମୋ ରାଧା ମାଇ। ତୁମର କବାଟ ଟିକେ ଖୁଲ ଗୋ, ହଏ ଗୋ ମୋ ରାଧା ମାଇ। ଆରେ ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ। ବାବୁରେ, ତୋର ଭଞ୍ଜା ପିଲା ମୁଇଁ ଗୋ, ହଏ ଗୋ ମୋ ରାଧା ମାଇ। ଏ ତୁମର କବାଟ ଖୋଲି ଦିଅ ଗୋ, ହଏ ଗୋ ମୋ ରାଧା ମାଇ। ଏ ତୁମର କବାଟ ଟିକେ ଖୋଲ ଗୋ, ହଏ ଗୋ ମୋ ରାଧା ମାଇ। ବାବୁରେ, ଆରେ ଝାଡ଼ପତ୍ରିଆ ଜଙ୍ଗଲି ହାତୀ ବୁଲୁଥୁସି ବାଟେ, ତୁମର ମାତା ଦେଖିଦେଲେ ମାଇ ଗୋ, ସତେ ଚମକି ପଡ଼ନି ସତେ। ପରର ଫାନ୍ଦେ ନାଇଁ ପଡ଼ନ ଗୋ, ପରର ଫାନ୍ଦେ ନାଇଁ ପଡ଼ନ। କଲେ କରି ଖୁରି ଦିଅ ଚାଟି ଗୋ, ହଏ ଗୋ ମୋ ରାଧା ମାଇ। ଆଇଛେ ମୁଇଁ ରାତି ଗୋ, ହଏ ଗୋ ମୋ ରାଧା ମାଇ। ଏ ତୁମର କବାଟ ଟିକେ ଖୁଲ ଗୋ, ହଏ ଗୋ ମୋ ରାଧା ମାଇ। ବାବୁରେ। ହଁ ବାବୁରେ, ସଖା, ମୋର୍ ମାଇକେ ଘା କହ, କବାଟ ଟିକେ ଖୋଲି ଦେବେ। ଆଲୋ ମାଇ, କବାଟ ଖୁଲ। ମତେ ମାଇ ବୋଲଛେ ରୋ, ମେସି ବୋଲବାର କଥା। ମାଇ, ମାଇ ବୋଲମି। ମତେ ମେସି ବୋଲବୁ। ମେସି। ମେସି ଗୋ। ମେସି। ମେସି ବୋଲ। ନନିଲୋ, ଆର୍ କାଁ କର୍ମା, ତମର ଦା ଆସବାର୍ ତ? ଇତାକୁ ନଉଇ ମାନେ ନାଇଁ ମାନନ, ଆର୍ ଯେତେ ଜାଣା ଇତାକୁ ଜାଣା କହେଲେ ବି ନାଇଁ କାଁ। ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା। ଆର୍ ମନ ହଇରାଝିଲେ। ଆହା, କବାଟ ଭାଙ୍ଗିଣ ବସିଲେ ଶ୍ରୀକୃଷ୍ଣ। ଆହେ ରାଧିକା କୂଳେ ବସିଲେ। ମୁଇଁ ମୁଡ଼ିଆଟେ ମାରୁଛେ ଗୋ ପ୍ରଭୁ ଆର୍ ପରଭେ। ଭଲେ ଥାମା, 30-40ଟା ଛୁଆ ପୁତା ହନ୍। ଘୁସରା ଫ୍ୟାମିଲି ହନ୍। ବଂଶୀ ବାଲେ, ମୁରଲୀ ବାଲେ, ଇ ମୋର ରାଧାର ସାଙ୍ଗେ ମୋର ମୁଲାକାତ କରିଦେ। ବଂଶୀ ବାଲେ, କହ୍ନେୟା ମୋରେ। କାହ୍ନାର ସାଙ୍ଗେ ମୋର ମୁଲାକାତ କରେଇ ଦେ। ଇ ମୋର ରାଧାର ସାଙ୍ଗେ ମୋର ମୁଲାକାତ କରିଦେ। ବଂଶୀ ବାଲେ, ମୋହର ପ୍ୟାରେ। ବଂଶୀ ବାଲେ, ମୋହର ପ୍ୟାରେ। ମୋର ରାଧାର ସାଙ୍ଗେ ମୋର ମୁଲାକାତ କରିଦେ। ମୋର ରାଇର ସାଙ୍ଗେ ମୋର ମୁଲାକାତ କରିଦେ। ବଂଶୀ ବାଲେ, କହ୍ନେୟା ମୋରେ, ବଂଶୀ ବାଲେ, କହ୍ନେୟା ମୋରେ, ମୋର କାହ୍ନା ସାଙ୍ଗେ ମୋର ମୁଲାକାତ କରିଦେ, ମୋର କାହ୍ନା ସାଙ୍ଗେ ମୋର ମୁଲାକାତ କରିଦେ। କେନ ସତେ ରହି ଜାଗିଛେ, ଅତା ପତା ତା ନାଇଁ ପାଉଛେ। କେନ ସତେ ରହି ଜାଗିଛେ, ଅତା ପତା ତା ନାଇଁ ପାଉଛେ। ପ୍ରଭୁ କରିଦେ, କରିଦେ ଗୁଟେ ଚମତ୍କାର, ପ୍ରଭୁ କରିଦେ, କରିଦେ ଗୁଟେ ଚମତ୍କାର। ବଂଶୀ ବାଲେ ମୋହନ ପ୍ୟାରେ, ଏ ବଂଶୀ ବାଲେ ମୋହନ ପ୍ୟାରେ, ମୋର ରାଧାର ସାଙ୍ଗେ ମୋର ମୁଲାକାତ କରିଦେ, ମୋର ରାଇ ସାଙ୍ଗେ ମୋର ମୁଲାକାତ କରିଦେ। ବଂଶୀ ବାଲେ କହ୍ନେୟା ମୋରେ, ବଂଶୀ ବାଲେ କହ୍ନେୟା ମୋରେ, ମୋର କାହ୍ନା ସାଙ୍ଗେ ମୋର ମୁଲାକାତ କରିଦେ, ମୋର କାହ୍ନା ସାଙ୍ଗେ ମୋର ମୁଲାକାତ କରିଦେ। ବାବୁରେ, ମାଇ ଘରକେ କହ, ହେଲା ବେଲେ କବାଟଟା ଖୋଲି ଦେବେ। ଆଗୋ ମାଇ। କାଁ ହେଲା ଗୋ? କବାଟ ତ ଖୋଲି ଦେଲେ ନ, ସତ୍ କଥା ଗା। ମୁଇଁ ଆର୍ ପାରେ କବାଟ ଖୋଲେ କରୁଛେଁ। ରଜିନ ହାତୀ ଆଜ୍ଞା ଆସି 50 50 ଟଙ୍କା ବାବୁରେ। କରିଛନ୍। ହଁ। ତାଙ୍କୁ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ, ମା ମାହେଶ୍ୱରୀ ତାଙ୍କର ମଙ୍ଗଳ କାମନା କରନ୍ତୁ, ବଳାନ୍ତ କେ ବାର। ହରି ବୋଲ। ସେ ବୀର ବଜରଙ୍ଗବଲି ତାଙ୍କର ସପରିବାରକେ ଖୁସିରେ ରଖିଥାନ୍ତୁ, ବଳାନ୍ତ କେ ବାର। ହରି ବୋଲ। ଆରେ ଯାଇ ଫୁଲ ରେ, ଯାଇ ଫୁଲ, ସଡ଼କେ ଗଲା ମଟର, ସଡ଼କେ ଗଲା ମଟର, ଯାଇ ଫୁଲ, ସଡ଼କେ ଗଲା ମଟର। ଯାଇ ଫୁଲ ରେ, ଯାଇ ଫୁଲ, ସଡ଼କେ ଗଲା ମଟର। ସଡ଼କେ ଗଲା ମଟର, ଯାଇ ଫୁଲ, ସଡ଼କେ ଗଲା ମଟର। କେତେ ହେଉଥିମି ଫଟର ଫଟର, କେତେ ହେଉଥିମି ଫଟର ଫଟର, ଯାଇ ଫୁଲରେ, ସତେ ଯାଇ ଫୁଲ, ଆହା ଯାଇ ଫୁଲ, ତୁମେ ମୋର ଗଲାର ହାର। ସତେ ଯାଇ ଫୁଲ, ତୁମେ ମୋର ଗଲାର ହାର। ଆହାରେ ମୋର ଧନ ହଳଦିଆ ମୁନା, ଆହାରେ ମୋର ଧନ ହଳଦିଆ ମୁନା, ଯାଇ ଫୁଲରେ ଗାଉଥିମା ତାନା ନାନା। ସତେ ଯାଇ ଫୁଲ ଗାଉଥିମା ତାନା ନାନା। ଆହାରେ ମୋର ଧନ କୁହିଲା ଛତି। ଆରେ ଆହାରେ ମୋର ଧନ କୁହିଲା ଛତି। ଯାଇ ଫୁଲରେ ଭର୍ମିଥିଲି ଗଲା ରାତି। ସତେ ଯାଇ ଫୁଲ ଭର୍ମିଥିଲି ଗଲା ରାତି। ଆର୍ ମତେ କହୁଛେ ବୋଲି ନାଇଁ ଦେବ ଗାଲି। ମତେ କହୁଛେ ବୋଲି ନାଇଁ ଦେବ ଗାଲି। ଯାଇ ଫୁଲରେ ପଛେ ମରୁଥିବ ଭାଲି। ସତେ ଯାଇ ଫୁଲ ପଛେ ମରୁଥିବ ଭାଲି। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ରାଧା କୃଷ୍ଣ ନାମ ଗାଉଥିଲେ। ରାଧା କୃଷ୍ଣ ନାମ ଗାଉଥିଲେ। ରାଧା କୃଷ୍ଣ ନାମ ଗାଉଥିଲେ। ରାଧା କୃଷ୍ଣ ନାମ ଗାଉଥିଲେ। ନାଇଁ ଛୁଇଁ ପାରେ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ରାଧା କୃଷ୍ଣ ନାମ ଗାଉଥିଲେ। ରାଧା କୃଷ୍ଣ ନାମ ଗାଉଥିଲେ। ରାଧା କୃଷ୍ଣ ନାମ ଗାଉଥିଲେ। ରାଧା କୃଷ୍ଣ ନାମ ଗାଉଥିଲେ। ନାଇଁ ଛୁଇଁ ପାରେ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ହରି ବୋଲ, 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 ହରି ବୋଲ। ବୋଲେ ପୁଣ୍ୟ ଆସିକି। ଜୟ। ବୋଲେ ରାଧା କୃଷ୍ଣ କି। ଜୟ। ବୋଲେ ମା ସୁରେଶ୍ୱରୀ କି। ଜୟ। ବୋଲେ ମା ମାହେଶ୍ୱରୀ କି। ଜୟ। ବୋଲେ ଗ୍ରାମର ଦେବା ଦେବୀ କି। ଜୟ। ଜୟ ବଜରଙ୍ଗ ବାଲି କି। ଜୟ। ଏ ଗ୍ରାମର ଉନ୍ନତି ଘଟାନ ଦେବାର। ହରି ବୋଲ। ଆମର ବଜରଙ୍ଗ ଦଳ କମିଟି ଆଜ୍ଞା ମାନଙ୍କର ମନସ୍କାମନା ପୂର୍ଣ୍ଣ ଘଟାନ ଦେବାର। ହରି ବୋଲ। ସେହି ମା ସୁରେଶ୍ୱରୀ, ମା ମାହେଶ୍ୱରୀ ସମସ୍ତଙ୍କୁ ଘଣ୍ଟ ଘରେ ରଖିଥାନ୍ତୁ, ଆନନ୍ଦ ଦେବାର। ହରି ବୋଲ। ଏଇ ଗ୍ରାମବାସୀର ମଙ୍ଗଳ ଘଟାନ ଦେବାର। ହରି ବୋଲ। ବୋଲେ ପୁଣ୍ୟ ଆସିକି। ଜୟ। ବୋଲେ ବଜରଙ୍ଗ ବାଲି କି। ଜୟ। ବୋଲେ ମା ଦକ୍ଷିଣ କାଳୀ କି। ଜୟ।